Hello guys, welcome to another vlog. ଏନ୍ତା ବର୍ଷା ଆଉ ପୁରା ଦେଖି ପାରୁଥିବ ତ, ଦେଖଉଛେ ମୁଇଁ ଆମର୍ ବାରି ଆଡ଼ର ପହଲା ଭିଉ, ତାପରେ ସବୁ ଆଡ଼ର ଭିଉ ଦେଖାମି। ବାରି ଆଡ଼ର ପହଲା ଦେଖ ତ, ଦେଖି ପାରୁଥିବ ଭାଇ, କେତେ ପାନି ପଲେଇ ଆସଲାନ। ଆର୍ ଆଜି ବର୍ଷା ହେଲେ କାଣା ହେବା ଭାଇ ଆମର ତରବା? ତରବା ବନ୍ୟା ହେଲେ ଏଥର ବୁଡ଼ିବା ଭଳିଆ ଲାଗୁଛେ। ପୁରା ଆର ଥର ଯେନ୍ତା ବୁଡ଼ିଥିଲା। ସବୁଆଡ଼େ। ଆର ଥର ଯେନ୍ତା ବୁଡ଼ିଥିଲା ହେନ୍ତା ଏକା ଯାହା ଲାଗୁଛେ। ଯଦି ବର୍ଷା ହେଲା ବେଲେ ଆର୍ ରକ୍ଷା ନାଇଁ ଭାଇ। ତ ଏଇଟା ଦେଖି ପାରୁଥିବ ଭିଉ, ଏତେ ଦୂରକେ ଆସଲାନ ପାନି। ଦେଖି ପାରୁଥିବ, ଏଇଟା ଆମର କୁମ୍ଭାରପଡ଼ା। ଇନେ ଭାଇ ଟିକେ ବର୍ଷା ହେଲେ ପହଲା ବୁଡ଼ସି ଭାଇ ଆମର ଇ ପଡ଼ାଟା। ନାଇଁ କହନ ଯେନ୍ ଅବସ୍ଥା ହେଇଛି ଯେ ତୁମକୁ ଦେଖାଇ ବୋଲେ କାବା ହେଇଯିବ। ହେ ସାଇଡ୍‌କେ ଯିମି, ଲେଫ୍ଟ ସାଇଡ୍‌ରେ, ଆର୍ ଦେଖାଇ ବୋଲେ ଆମର ବନ୍ଧ ଆଡ଼େ ବହୁତ ପାନି ପଲେଇ ଆଇଛେ। ଆଜି ଯଦି ବର୍ଷା ହେଲା ଆମର ତରବା ବନ୍ୟା ହେବା କି ନି? କେନ୍ତା ଲାଗୁଛେ? ବନ୍ୟା ହେବା ଏନ୍ତା ଲାଗୁଛେ କି ନି? ନାଇଁ? ବନ୍ୟା ହେବା କି ନି ବୋ? କହ ଖାଲି। ବର୍ଷା ହେଲେ। ମୋର୍ କାକା ଲାଜେଇ ହେଇଯାଉଛନ୍। ତ ହାଡ଼େ ଦେଖି ପାରୁଥିବ ଆମର ସିଦର ବନ୍ଧ। ଆର୍ ଇନେ ତ ଭାଇ ପୁରା ବହୁତ ତାମାନେ ପାନି ପୁରା ପେକ୍ ହେଇଯାଇଛେ, ଦେଖି ପାରୁଥିବ। ତ ଏନକେ ଗଲେ ମୁଇଁ ତୁମକୁ ଦେଖଉଛେ। ତ ଯେନ୍ତା କି ଦେଖି ପାରୁଥିବ ଭାଇ, ଆମର୍ ପଡ଼ାର ଅବସ୍ଥା ଦେଖ, ନାଲିର ପାନି ଆର୍ କେନ୍ କେନ୍‌ର ପାନି ଆସିକରି ଦେଖ କେନ୍ତା ହେଇଛେ। ଏତ୍କି ତାମାନେ ହେଇଗଲାନ ଅବସ୍ଥା ଯେ ଆମେ ଘରୁ ବି ବାହାରବାର୍ ଲାଗି, ସେ ବନ୍ଧକେ ଆସବାର୍ ଲାଗି ଆମକୁ ଖରାପ ଲାଗୁଛେ। ଖରାପ ପାନି ଦେଖି ପାରୁଛ କି ନି? ଯେନ୍ତା କି ମୁଇଁ ପହଞ୍ଚି ଗଲିନ ଆମର୍ ସିଦର ବନ୍ଧକେ, ଆମର୍ ପଡ଼ାର। ତ ପାନି କେତେ ଦେଖି ପାରୁଥିବ ଭାଇ, ଗୁଟେ ତ୍ରିଶୂଲଟେ ଅଛେ, ସେଟା ବି ବୁଡ଼ି ଗଲାନ। ତ ଦେଖଉଛେ, ଚାଲ, ପାନି କେତେ ଦୂର ଆସଲାନ। ହଁ, ଦେଖ, ଏଟା ବୁଡ଼ି ବି ଯାଇଛେ। ତ ଆମର୍ କାହ୍ନା ଦୋସ୍ତ ଆମର୍ ପାଖେ ଅଛନ୍, କିଛି କହେବେ। ତ ଆଜି ଯଦି ବର୍ଷା ହେଲା, ବନ୍ୟା ହେବା କି ନି? କେନ୍ତା ଲାଗୁଛେ ତୁମକୁ? ବନ୍ୟା ହେଇପାରେ ବହୁତ, ଆର୍ କାଣା? ବହୁତ ବୋଇଲେ କେନ୍ତା କର୍ମା ଆମେ ବନ୍ୟା ହେଲେ? ବନ୍ୟା ହେଲେ କାଁ କର୍ମା, ଆର୍ ଦୁସରା ଜାଗା ଯିମା ଟିକେ, ସେଫ୍ ଜୋନ୍‌କେ। ସେଫ୍ ଜୋନ୍‌କେ ଯିମା? ହୁଁ। ତମେ କାଣା କହବାର୍ ଲାଗି ଚାହୁଁଛ? ବନ୍ୟା ହେଲେ ଆମର୍ ଘର୍ ଦୁଆର୍ ବୁଡ଼ି ଯିବା, ହେଥିଲାଗି ଟିକେ ଘର୍ ଉପରକେ ଯିବାର୍ ଲାଗି ଚାହେମା। ଆମର୍ ପଡ଼ାର ହାଲତ ଦେଖି ପାରଲ, କେତେ କେତେ ପାନି ଆସଲାନ। ତ ଚାଲ ଦେଖମା ନଦୀରେ କେତେ ପାନି ଆସୁଛେ କି। ତ ଯେନ୍ତା କି ଦେଖି ପାରୁଥିବ, ଆମର୍ ତରଭା ବ୍ରିଜ୍ ପଲେଇ ଆସଲୁନ, ଆଉ ପାନି କେତେ କେତେ ଆସୁଛେ ଦେଖି ପାରୁଥିବ ସବୁଆଡ଼େ। ପାନି ବହୁତ ପେକ୍ ହେଇଗଲାନ ଭାଇ, ବର୍ଷା ତ ବନ୍ଦ ହେବାର ନା ନାଇଁ ଧରବାର, ଏବେକା ଟିକେ ଟିକେ ବର୍ଷା ବର୍ଷୁଛେ। କାଣା କହବାର୍ ଲାଗି ଚାହୁଁଛ ପ୍ରୀତମ ଦା ତମେ? ଆମର୍ ତରଭାରେ ବହୁତ ପାନି ହେଇଗଲାନ, ବ୍ରିଜ୍‌ରେ ଘର୍ ମାନକେ ବି ପାନି ଢୁକି ବସଲାନ। ଡର ଲାଗୁଛେ କି ନା ଆର ଥର ଯେନ୍ତା? ଡର ଲାଗୁଛେ ବନ୍ୟା ହେଇଯିବା ବୋଲିକରି। 2-3 ଦିନ ବର୍ଷିବା ବେଲେ ହେଇ ବି ଯାଇପାରେ ବନ୍ୟା। ପାନି କେନ୍ତା ହିସାବରେ ଆସୁଛେ, ପୁରା ପେକ୍ ହେଇଯିବା ଭାଇ, ଆଡ଼େ ଫେର୍ ବର୍ଷା ବର୍ଷୁଛେ। ତ ଦେଖି ପାରୁଥିବ, ଆମର୍ ତରଭାର୍ ଲୁକେ ଖାଲି କି ନି ଭାଇ ପାଏନ୍ ଦେଖବାର୍ ଲାଗି ପାଗଲ ହେଇଯାଉଛନ୍। ପାଏନ୍ ଦେଖବାର୍ ଲାଗି କାହିଁ କାହିଁ ପଲଉଛନ୍ ଯେ ନାଇଁ କହନ। ନାଇଁ ଚଲାନ ବୋ ଏଇଟା ତୁଡ଼େ। ସବୁବେଲେ ଖେଚର୍ ନାଇଁ ହ। ତ ଯେନ୍ତା କି ଦେଖି ପାରୁଥିବ, ଆମେ ଆମର୍ ନେ ଏବେକା କିଛି ନାଇନ, ନା ଗାଡ଼ି ଅଛେ, ନା ଘର୍ ଅଛେ ଭଲ୍, ନା କିଛି ନାଇନ ଭାଇ। ଦିନ ହେବା କାଣା କର୍ମା ଟିକେ କହିଦେ ମାଙ୍କୁ। ଦିନ ହେବା ଏନ୍ତା ଗାଧି। ଛି। ତ ଯେନ୍ତା କି ଦେଖି ପାରୁଥିବ, ଆମର୍ ତରଭାରେ ପାଏନ୍ ପୁରା ଭାଇ ଲଘୁଚାପ ଭଲିଆ ପୁରା ପଲେଇ ଆସଲାନ, ଆର୍ ଯେତେ ପାଏନ୍ ହେଇଛେ ଯେ ଘର୍ ଘୁରି ବୁଡ଼ବାର ବି ସମ୍ଭାବନା ଅଛି। ଯେଟା ଆମର୍ 2-3 ଦିନ ଯଦି ବର୍ଷା ହେଲା ଲଗାତାର, ମାନେ ବନ୍ୟା ହେବାର ସମ୍ଭାବନା ଅଛି କି ନାଇଁ? ଆମର୍ ତରଭାର ପରିସ୍ଥିତି ତ ବହୁତ ସାଂଘାତିକ ଅଛେ। ଆକ୍ଚୁଆଲି 24 ଘଣ୍ଟା ବର୍ଷା ଝିପିର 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 ଲାଗିଛେ। ଆର୍ କାଲି ରାତିରେ ଯେନ୍ ପ୍ରକାରର ବର୍ଷା ହେଇଛେ, ବର୍ଷାର ଧାରା ବହୁତ ଅଧିକା ହେଲେ ନଦୀ ମାନେ, ବନ୍ଧ ମାନେ ସବୁ ଜାଗା ମାନେ ସବୁ ଫୁଲ୍ ଫୁଲ୍ ପାନି ହେଇଗଲାନ। ଆମେ କହବାର୍ ଲାଗି ଚାହୁଁଛୁ ଯେ ମାନେ ପାଖର ପ୍ରଶାସନକେ ହେଥିର୍ ଲାଗି ଦେଖବାର୍ ଲାଗି ଟିକେ ଦାୟିତ୍ୱରେ ନେବେ। କାଣା ହଉଛେ ନା, ସ୍କୁଲ କଲେଜ ସବୁ ତ ଗଭର୍ଣ୍ଣମେଣ୍ଟ ଡିକ୍ଲାରେସନ କରିକରି ଅଲରେଡି ଛୁଟି କରିଦେଇଛେ। ଯେ ପରିସ୍ଥିତି ଏନ୍ତା ହେବା ଯେ ମାନେ ସବୁ ଜାଗାରେ ଦେଖବେ, ଆପଣ ଦେଖବେ, ବନ୍ଧ ଦେଖବେ, ନଦୀ ଦେଖବେ, ଆମର ବାଇପାସ ରୋଡ ଦେଖବେ, ଗର୍ଜାଗଲା ରୋଡ ଦେଖବେ, ସବୁ ଜାଗାରେ ବନ୍ୟା ପରିସ୍ଥିତି ହେବାର ଚାନ୍ସ ଲାଗୁଛେ। ଆଜି ଯଦି ଦିନେ ଭିତରେ ବର୍ଷା ହେବାର ଚାନ୍ସ ଆଉ ଟିକେ ଅଛେ, ଯଦି ହେଇପାରେ ବୋଇଲେ ବନ୍ୟା ହେବାର ପରିସ୍ଥିତି ସାଂଘାତିକ ହେଇପାରେ। ଯେନ୍ତା କି ଆମର ପଡ଼ାରେ ଟିକେ ବର୍ଷା ହେଲେ ପଡ଼ା ପାଏନ୍ ପୁରା ଆଁଠେ ଆଁଠେ ହେଇଯାଉଛେ ପାଏନ୍। ତ ସେ ଆମର ପଡ଼ା ବାବଦରେ କାଣା ଟିକେ କହମା? ଆମର ପଡ଼ା ବାବଦରେ କହମା ବୋଇଲେ ଆମର ତ କୁମ୍ଭାରପଡ଼ା ସ୍ଥିରେ ଯେନେ ଅଛେ ଆମର ସିଦର ବନ୍ଧରେ, ସେନେ ତ ଫୁଲ୍ ପାଣି ହେଇଗଲାନ, ତ୍ରିଶୂଳ ବୁଡ଼ି ଗଲାନ। ଆଉ ଆମର ଇଆଡ଼େ ଶନିଶ୍ଚର ମନ୍ଦିର ପାଖେ ଯେନ୍ଟା କୁମ୍ଭାରପଡ଼ା ଭିତରେ ହେଇଛେ, ସେ ଶନିଶ୍ଚର ମନ୍ଦିର ପାଖରେ ବି ପାନି ବହୁତ ହଉଛେ। ସେନେ ଟ୍ୟୁସନ୍ ମାନେ ପଢ଼ା ଯାଉଛେ, ଛୁଆ ମାନେ ବି ତ ଯାଇ ନା ପାରବା। ଆଉ ଆମର ଇନ ସ୍କୁଲ ମାନେ ବି ଛୁଟି ଅଛେ, ବାଇପାସ ରୋଡରେ ବି ପାଣି ଅଛେ, ଇଆଡ଼େ ଗଲା ମସଜିଦ୍ ରୋଡରେ ପାଣି ଅଛେ, ଭାଟି ରୋଡରେ ବି ପାଣି ଅଛେ, 3 ଫୁଟ 4 ଫୁଟ ଲେଖାନ୍ ରୋଡ ଉପରେ ବି ପାନି ଚଲଲାନ। ଆଉ ବାଇପାସ ରୋଡରେ ଯେନ୍ଟା ଦେଖବାକେ ମିଲୁଛେ, ତାମାନେ ଶନି ମନ୍ଦିର ତରା ତରା ଯେନ୍ କଲ୍ୟାଣ ମଣ୍ଡପରେ, ସେ ଜାଗାରେ ବି ପାନି 2 ଫୁଟ 2.5 ଫୁଟ ଲେଖାନ୍ ଅଛେ। ବୋଇଲେ ତମର କହେବାର ମାନେ ଯଦି 2-3 ଦିନ ଲଗାତାର ଯଦି ବର୍ଷା ବି ହେଇଗଲା, ଦିନଟେ ବର୍ଷା ହେଇଗଲା, ବୁଡ଼ବାର ସମ୍ଭାବନା ଟିକେ ଅଛି। ହଁ, ବନ୍ୟା ତ ହେବାର ସମ୍ଭାବନା ଅଛେ। ଆଜି ଯଦି ବର୍ଷା ଛାଡ଼ି ଦିଏ, ପାଏନ୍ର ତ ଟିକେ କମି ଯାଇପାରେ, କିନ୍ତୁ କାଲକେ ଯଦି ବର୍ଷା ହେବା କି ରାତି ଯଦି ବର୍ଷା ହେବା ବୋଇଲେ କାଲକେ ବନ୍ୟାର ପୁରା ସମ୍ଭାବନା 100% ଅଛେ। ତ ଯେନ୍ତା କି ଦେଖି ପାରୁଥିବ ରାୟଦା, ଆମର ତରଭାରେ ବର୍ଷା ହଉଛେ, ପାନି ପ୍ୟାକ୍ ପୁରା ହେଇଗଲାନ। ତ ତୁମକୁ କେନ୍ତା ଲାଗୁଛେ, ବନ୍ୟା ହେବାର ଆଶଙ୍କାଟା ଅଛେ କି କାଣା ସମ୍ଭାବନା? ବନ୍ୟା ହେବା ବହୁତ ଆଶଙ୍କା ଅଛି। ଆଉ କାଲି ରାତିରେ ଯେନ୍ ପ୍ରକାର ବର୍ଷା ହେଇଛି ଆମର ତରଭାରେ, ତରଭାକେ ତାର ମାନେ ପୁରା ଚାରିଆଡ଼ୁ ପାନି ପୁରା କ୍ୟାପଚର କରିଦେଲା। କ୍ୟାପଚର କରିଦେଲାନ। ଖାଲି ମଝି ଟାଉନଟା ଖାଲି ବାକି ଅଛି। ଇହେଦେ ବି ଏବେ ବି ତାର ମାନେ ଯଦି ବର୍ଷି ଦେବା, 2-3 ଘଣ୍ଟା ଖଣ୍ଡେ ପୁରା ବର୍ଷି ଦେବା ବୋଇଲେ ଏବେ ହିଁ ପୁରା ତରଭାକେ ପାନି ଢୁକିଯିବା। ପୁରା ଆମର କୁମାରପଡ଼ାକେ ପହଲା ଦେଇଦେବା। ପୁରା ଚାରିଆଡ଼ୁ ପାନି କ୍ୟାପଚର କରିଦେବା। ବୋଇଲେ ବର୍ଷା ବନ୍ୟା ହେବାଟା ପୁରା ଅଛେ ସମ୍ଭାବନା ତାର ମାନେ। ପୁରା, ପୁରା 100% ସମ୍ଭାବନା ଅଛି। ତ ଯେନ୍ତା କି ଦେଖି ପାରୁଥିବ, ରାୟଦା କହିଲେ ବର୍ଷା ଯଦି ହେବା ଘଣ୍ଟେ 2 ଘଣ୍ଟା ଭିତରେ, ମାନେ ଯଦି ଆଜି ଦ୍ୱିପହର ତକ୍ ବି ଯଦି ବର୍ଷା ହେଲା, ବନ୍ୟା ହେବାର ସମ୍ଭାବନା ଅଛେ। ତ ଚାଲ ଦେଖୁଁ କାଣା ହଉଛେ ଆଗକେ। ତ ଯେନ୍ତା କି ଆଉ ଗୁଟେ ଆମର ବାବାକେ ମୁଇଁ ପଚରଉଛେଁ, ତ ଯେନ୍ତା ହିସାବରେ ବର୍ଷା ହଉଛେ, ତୁମକୁ କେନ୍ତା ଲାଗୁଛେ, ବନ୍ୟା ହେବାକୁ ଲାଗୁଛେ? ଇଟା ଯେନ୍ତା ହେଉଛେ ଯେ ଦିନେ 15-20 ହେଲା କଣ୍ଟିନ୍ୟୁ ବର୍ଷା ଚାଲିଛେ। ଆଜି ଯଦି ବର୍ଷି ଦେଲା, ଟିକେ ବେଶୀ କରି ବର୍ଷି ଦେଲା ଆଜି ବଏଲେ ବନ୍ୟା ହେବାଟା ସମ୍ଭାବନା ଅଛେ, ସୁନିଶ୍ଚିତ। ସୁନିଶ୍ଚିତ। ତ ଯେନ୍ତା କି ଦେଖି ପାରୁଥିବ, ବାବା କହିଲେ ଯଦି ବର୍ଷା ହେଲା ତ ବନ୍ୟା ହେବାର ସମ୍ଭାବନା ଅଛେ, ଯାହାକେ ଦେଖିଲେ ସବ୍ କହୁଛନ୍ ଏଟା। ତ ଯେନ୍ତା କି ଦେଖି ପାରୁଥିବ, ମୋର୍ ବନି କାହିଁ ଆସିଥିଲା, ମୁଇଁ ତାକେ ପଚରଉଛେଁ। ବନି, କାହିଁ ଆସିଥିଲୁ? ପାନି ଦେଖି। ପାନି ଦେଖି ଯାଉଛେ। ଆମର୍ ଘରକେ ପାନି ଢୁକଲେ କେନ୍ତା କରବୁ? କେ ଜାନେ ବା କେନ୍ତା କରମୁ ଯେ ତ। ତାକେ ଦେଖି ପାରୁଥିବ, ପାନି କେତେ କେତେ ଅଛେ ଆଉ କେନ୍ତା କେନ୍ତା କରି ଲୋକମାନେ ଆସୁଛନ୍ ସିଆଡୁ। ପୁରା ଆଁଠେ ଆଁଠେ ପାନି ଭାଇ। ତ ବର୍ଷା ଯଦି ବର୍ଷି ବୁର୍ଷା ଦେଲା ଆଲ୍ ମାଲ୍ ଯଦି କିନି 5-6 ଘଣ୍ଟା, ତାର କାଣା କହେମି। ତ ଦେଖି ପାରୁଥିବ, ଯେନ୍ତା କି ଦେଖି ପାରୁଥିବ, ଦେଖୁଛ କେତେ ଲୋକମାନେ ଇନକେ ପାନି ଦେଖି ଆସିଛନ୍। ଯେନ୍ ହିସାବରେ ଆମର୍ ତରଭାରେ ବର୍ଷା ତାମାନେ ହଉଛେ, ତମକୁ କେନ୍ତା ଲାଗୁଛେ? ତା ବନ୍ୟା ହେବା ଏନ୍ତା ଲାଗୁଛେ କି ନି? ଭିଡିଓ ଲାଜେ ନାଇଁ, ଏଇଟା ୟୁଟ୍ୟୁବରେ ଛାଡ଼ମି, ହସଲେ ବି। ଯେ ବନ୍ୟା ହେବା ଭଲିଆ ଲାଗୁଛେ କି ନି? ବନ୍ୟା ହେଲେ ତ ଭଲ୍ ଲାଗତା। ବନ୍ୟା ହେଲେ ତ ଭଲ୍ ଲାଗତା। କେନ୍ତା ଯଦି ବର୍ଷା ବୁର୍ଷି ବର୍ଷିଲା ଲଗାତାର? ବର୍ଷା ଲଗାତାର ବର୍ଷିଲା ବନ୍ୟା ହେବା ଏକା ତରଭାରେ। ଯଦି ବର୍ଷିଲେ ବନ୍ୟା ହେବା। ବନ୍ୟା sure। ତ ଯେନ୍ତା କି କହବାର୍ ହିସାବରେ ତରଭାରେ ଏଇଟା। ତ ମୁଇଁ ପଚରାବାର୍ ଲାଗି ଚାହିଁବି ଦା, ଯେନ୍ତା ହିସାବରେ ବର୍ଷା ହଉଛେ, କାଣା ବନ୍ୟା ହେବା ଏନ୍ତା ଲାଗୁଛେ କାଣା? ହେଇପାରେ ବନ୍ୟା। ବନ୍ୟା ହେଇପାରେ। ହଁ, ତ ବର୍ଷା ଯଦି ରେଗୁଲାର ଯଦି ହେଲା ବୋଲେ ସବକର୍ କହବାର୍ ହିସାବରେ ବନ୍ୟା ହେବା। ତ ଦେଖୁ କାଣା ହଉଛେ ଯେ ବର୍ଷା ଯଦି ହେବା ବୋଲେ ବନ୍ୟା ହେବା। ଦେଖି ପାରୁଥିବ ଗାଇସ୍, ଆମେ ମାନେ ଇଟା କେନ୍ତା ଜାଗା ଗୁଟେକେ ଆସିଛୁଁ, ଜଗନ୍ନାଥ ଘର ଖେତ୍କେ। ତ ମୁଇଁ ଦେଖଉଛେ, ଚାଲ କେନ୍ତା ହେଇଛେ ସେ ଭିତର ଯେ। ଭାଇ, ଯେନ୍କେ ବି ଯାଉଛୁ କି ନି, ନାଇଁ କହନ। ଘରର୍ ଲୋକ୍ ବି ଭାବୁଥିବେ, ଖାଲି ବୁଲୁଛେ, କୁକୁର୍ ଏନ୍ତା ଖାଲି ବୁଲୁଛେ ବୋଲୁଥିବେ। ତ ରାସ୍ତା ଦେଖି ପାରୁଥିବ ଭାଇ, ବ୍ଲଗ ବନାବାର ଚକ୍କରରେ କାଲି ପଡ଼ିଗଲି ଯେ ହାତ୍ ନାଇଁ କହନ, ଦମ୍ ହେଇକରି ଫୁଲିଗଲା ଆର୍ ବ୍ଲଡ ବାହାରି ପଡଲା। ମୁଇଁ ତ ଭାଙ୍ଗି ଗଲା କାଁ ବୋଲୁଥିନି, ସେ ମସଲ୍ ପୁରା ଇଆଡ଼େ ପଲେଇ ଆଇଥିଲା। ହେଲେ କାଁ କରବ, ତଥାପି ଆମେ ସୁଧିର୍ଲା ପିଲା ନାଇଁ ସେ। ଇଆଡ଼େ ବି ଦେଖୁଥିବ, ଆଉଜି ଆମର୍ କଣା ଚାଚା, କଣା ଚାଚା ନାଇଁ ସେ, ଜଷ୍ଟ ମୁଇଁ କହିଦେଲି, ତାକେ ଖିଜାସୁଁ ଆମେ ଟିକେ। ତ ଯେନ୍ତା କି ଦେଖି ପାରୁଥିବ ରାସ୍ତା ଦେଖ ଗାଇସ୍, ଆମେ ମାନେ ପୁରା ଆଡଭେଞ୍ଚର କିନି। ଆମେ ପୁରା ଏନ୍ତା ରାସ୍ତା ମାନକୁ ଛୁଆ ବେଲେ ଖେଲି ଖେଲି ଆସିଛୁଁ। ଟଙ୍କା 300 ଦେମୁ ପାଞ୍ଚ କରି ଇଟା ଡାକିଛୁ ପ୍ରୀତମ ଦାକେ। ଏ, ତ ଇବା ଚପଲ ରହିଯାଇଛି ଯେ। ଛି। ହଁ, ଚଲବା ଯେ। ତ ଦେଖି ପାରୁଥିବ ଏଇଟା ଆମର ଭୂତି କରବାର୍ ଲାଗି ଏଇଟା ଆନିଛୁ ପ୍ରୀତମ ଦାକେ। ଟଙ୍କା 300 ନେବ ପାଞ୍ଚ କର, 250 ଟଙ୍କା। 300 ଟଙ୍କା ଦେବେ, ଆର୍ ଦେଖ କେନ୍ତା ପହ୍ଲା ରେଡି ହେଇଗଲାନ ପୁରା, ଦେଖି ପାରୁଥିବ। ମସ୍ତ ହେଇଛେ ଗାଇସ୍। ଟାଉନରେ ରହିଲେ କିଛି ଜାନି ନାଇଁ ପାର, ତମେ ବି ଏନ୍ତା ଗଲି ଗାଁରେ ଯଦି ରହୁଛ ବୋଇଲେ ଇନର୍ ଆନନ୍ଦ ମଜ ପୁରା ସବୁ ନେଇ ପାରବ ଆର୍ କାଣା। ତ ଇ ବ୍ଲଗଟା ମୁଇଁ ଏତେରେ ସମାପ୍ତ କରୁଛେଁ, ରଖୁଛେଁ ଇ ବ୍ଲଗଟା। ନେକ୍ସଟ ବ୍ଲଗରେ ମିଲମା। ଆଉ ନେକ୍ସଟ ବ୍ଲଗ ବହୁତ ବଢ଼ିଆ ହେବା ଭାଇ, ମାନେ କହି ନାଇଁ ପାରୁ, ମାନେ ଯିବାଟା ଯିମୁ, ଲେକିନ୍ କ୍ୟାମ୍ପିଂ କରମୁ, ନାଇଟ୍ କ୍ୟାମ୍ପିଂ। ଆଉ ଯଦି ମୋର୍ ବ୍ଲଗଟା ଯଦି ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ବୋଇଲେ ଟିକେ ସପୋର୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଯଦି ଭଲ୍ ଲାଗିଥିବା ବୋଇଲେ, ନା ହେଲେ ଟୋଟାଲି ନାଇଁ କରବେ, ଦେଖବେ ନାଇଁ ଏକା, ସ୍କିପ୍ ଏକା କରିଦେବେ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।